ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ନମସ୍କାର। କେନ୍ତା ଅଛନ୍ ଆପଣମାନେ? ମୁଇଁ ଭଲ୍ ଅଛେଁ, ଆଶା କରୁଛେଁ ଆପଣମାନେ ସମସ୍ତେ ଭଲ୍ରେ ଥିବେ। ତ ଇନ ମୁଇଁ ରେଡ଼ି ହେଇଗଲିନ, ମାନେ ସଭେ ବାହାରିଛୁଁ ଆମେ ତିନି ମୂର୍ତ୍ତି ତ ନା, ଆଉ ସଭେ ଆଉ କିଏ ଅଛେ। ତ ଆମେ ତିନି ମୂର୍ତ୍ତି ଇଟା ବାହାରିଛୁଁ ଗୁଟେ ଜାଗାକେ, ଯେନ୍ ଜାଗା କି ଆପଣମାନକେ ବି ନେଇକରି ଯିମି। ଚାଲୁନ୍ ଯିମା ମୋର୍ ସାଙ୍ଗେ। ତ ଇଟା ବାହାରି ପଡ଼ଲୁନ, ଦିନ କେତେ ହେଇଥିଲାନ, 11 ପାଖାପାଖି ହେଇଥିଲାନ ପର୍ ଲାଗୁଛେ। ତ ଦେଖନ୍, କେନାଲ୍ ହୁଡ଼ା ସାଇଡ଼୍ ସାଇଡ଼୍ ଆମେ ଯାଉଛୁଁ। ଇଆଡ଼େ ରାସ୍ତା ବି ବନଉଛନ୍, ଆମେ ନେଇ ଜାଣିଥାଇ। ଆମେ ବର୍ଷକେ ଥରେ ଗଲା ଲୋକ୍, କେନ୍ତା କରି ଜାଣମୁ ଯେ ରାସ୍ତା ବନଉଛନ୍, କେନ୍ ଜାଗାନେ କେନ୍ଟା ହେଇଛେ, କେନ୍ ଜାଗାନେ କେନ୍ଟା କରୁଛନ୍ ବଲିକରି ତ ନେଇ ଜଣା ପଡ଼େ ନା କିନି। ତ ଇଟା କେନାଲ୍ ହୁଡ଼ା ସାଇଡ଼୍ ସାଇଡ଼୍ ଯାଉଛୁଁ ଯେ ଇଆଡ଼େ ରାସ୍ତା ଭାଙ୍ଗି ଭୁଙ୍ଗା ଦେଇଛନ୍, ଗୁଟେ ବ୍ରିଜ୍ ଭାଙ୍ଗି ଦେଇଛନ୍। ଯେନ୍ ବ୍ରିଜ୍‌ରେ କି ଯିବାର ଆସବାର ହଉଥିଲା, ସେ ବ୍ରିଜ୍‌କେ ଭାଙ୍ଗି ଭୁଙ୍ଗା ଦେଇଛନ୍। ଆଉ ଫିର୍ ରାସ୍ତା ଦୁସରା ଆଡ଼େ ଅଛେ, ଏନ୍ତା ଘୁମି ଫିରି କରି ଯିବାର୍ ଲାଗି ପଡୁଛେ। ତ ଖରା ବି ପୁରା ମସ୍ତ ଖରା ହେଲାନ। ତ ଇନ ଏନ୍ତା କରିକି ଟିକେ ସୁଟିଂ କରବାଟା ଟିକେ ରିସ୍କ ଆଏ, କାଏଁ ଯେ ନା ବେଗ୍ ବି ଗୁଟେ ଧରିଥିଲି। ତ ଜବରଦସ୍ତରେ ଟିକେ ମାନେ କରିଦେଇଛେଁ ସୁଟିଂଟା। ରିସ୍କ ହିଁ ରିସ୍କ ଆଏ, ଆପଣମାନେ ସମସ୍ତେ ଜାଣିଛନ୍, ଗାଡ଼ି ଘୋଡ଼ାନେ ମାନେ ଚଲନ୍ତା ଗାଡ଼ିରେ ସୁଟିଂ କରବାଟା ବି ଟିକେ ରିସ୍କ ଆଏ କିନି। ତ ଇନ ଗାଁ ମାନେ ପହଞ୍ଚି ଗଲୁନ, ମାନେ ଆମେ ଯାଉଛୁଁ ଧର୍ମଗଡ଼ ମୋର୍ ଦିଦି ଘରକେ, ମାନେ ମୋର୍ ସାନ ବହେନ୍ ଘରକେ। ତାକେ ଦେଖିଲେ ତାକେ ମୋର୍ ଦିଦି ହିଁ ବଲବେ ସଭେ, କାଏଁ ଯେ ନା ସେ ଟିକେ ବଡ଼୍ ଦିଶସି, ମୁଇଁ ଛୋଟ୍ ଦିଶସି, ହେନ୍ତା ଏ। ତ ଦେଖନ୍ ସାଙ୍ଗମାନେ, ଯାଉଛୁଁ ଆମେ। ଆଉ ସକାଲୁ ଉଠଲି କି ସବୁ କାମ୍ ସାରିକରି ଟିକେ ନାସ୍ତା ବନେଇଦେଲି, ଚୁଡ଼ା ଉପମା ଟିକେ ବନେଇଦେଲି, ଖାଇଲୁ ଆଉ ହେଟା ବାହାରି ପଡ଼ଲୁ। ଯିମୁ ନି ଯିମୁ, ଯିମୁ ନି ଯିମୁ ହେଇକରି ଦୁଇ ମନିଆ ହେଇକରି ବାହାରିଛୁଁ ଏଟା। ତ ଯାଇକରି ଖେଟି ଗଲୁନ। ତାର୍ ପରେ ସେ ଯାଉ ଯାଉ ତ ସେ ନାସ୍ତା ଦେଲା, ଯେନ୍ଟା କି ପ୍ଲେଟ୍‌ରେ ଆପଣମାନେ ଦେଖିପାରୁଛନ୍। ତାର୍ ପରେ ଇଆଡ଼େ ସେ ତାର୍ ଡ୍ୟୁଟିରେ ଲାଗି ପଡ଼ିଛେ ନ, ସେ ଆଡ଼ଭାନ୍ସ ଯେନ୍ତା ଜାନଲା କି ଆମେ ଆଉଛୁଁ ବୋଲିକରି ଫୋନ୍ କରିଦେଇଥିଲି ନ, ତ ଷ୍ଟାର୍ଟ ହେଇଗଲାନ ତାର୍ ଡ୍ୟୁଟି ଦେଖନ୍। ସେଣ୍ଟ ବାସ୍ନା ହେଲା। ଆନଲା ତ ସେଣ୍ଟ ବାସ୍ନା। କିଏ? ବୁଝା। ନେବୁ ହେ ସେଟା। କୋଉଟା ଏଇଟା? ସେଣ୍ଟ, ସେଣ୍ଟ। ଏଇଟା ନାଇଁ। ସେଣ୍ଟ ବୋତଲ କରିଦେଇଛି। ରାଶି ପକେଇଛୁ ନେ? ହଏ। ଜଣା ପଡୁଛି? ହୁଁ, ଟିକେ ଜଣା। ମଟର ପନିର ବି ବନେଇ ଦେଇଛେ। ଆଉ ଦେଖନ୍, ଯିଏ ହେଲେ ବି ମାନେ ନିଜର୍ ଲୋକ୍ ବାକ୍ କିଏ ଆସୁଛେ, ଏନ୍ତା ଲୋକ୍ ବାକ୍ କିଏ ଆସୁଛନ୍ ବୋଲେ ନା ପୁରା ହଡ଼ବଡ଼ ହେଇଯାଏସନ୍ ନା କିନି। ଆଉ ଇଏ ଏତେ ସାରା ଆଇଟମ୍ ବନେଇ ଦେସି, ମାନେ ଛନେକ୍ ନା ଲାଗ୍ସି ତାକେ, ଟିକେ ତାର୍ ହାତ୍ ସ୍ପିଡ୍ ଅଛେ, ଆଉ ପୁରା ଆଇଟମ୍ ବନେଇ ଦେସି ନା, ମାନେ ଟାଇମ୍ ନି ଲାଗେ ନା ତାକେ। ଯେନ୍ତା ଯେ ଜଣେ ଜଣେ ଅଛନ୍ ନା ପୁରା ଏକ୍ସପର୍ଟ ଥିସନ୍, ହେନ୍ତା ଏ। ତ ମୋର୍ ହାତେ ତ ହେତ୍କି ନି ହୁଏ, ମୁଇଁ ପୁରା ସ୍ଲୋ ଯାଏସିଁ ଆଉ ପୁରା ମାନେ ମୋର୍ କାମଟା ହେତ୍କି ସଠିକ୍ ବି ନି ଥାଏ ନା। ତ ଦେଖନ୍ ସାଙ୍ଗମାନେ, ବନେଇ ଦେଇଛେ, କାଣା କାଣା ବନେଇଛେ ଆପଣମାନେ ଦେଖନ୍ ଟିକେ। ଭାତ୍ ବନେଇ ଦେଇଛେ, ଇନ ଖଟା ଅଛେ, ତାରପରେ ଦାଇଲ୍ ବନେଇ ଦେଇଛେ, ତାରପରେ ଇଟା ପତରକୁବି, ଆଲୁ ଆଉ ଗାଜର ଏନ୍ତା ଗୋଟେ ମିକ୍ସ ଭେଜର ଗୋଟେ ଏନ୍ତା ଭଜାଟା ବନେଇ ଦେଇଛେ। ଆଉ ଟିକେ ଚିପ୍ସ ବି ବନେଇକି ରଖିଛେ। କାଣା କାଣା ବନେଇଛେ ଦେଖନ୍ ଆପଣମାନେ ଟିକେ। ଇନ ରେଡ଼ି କରିଦେଲା ଆମକେ ଖାଇବାର୍ ଲାଗି, ଆଉ ସଭେ ମିଶିକରି ଇନ ଖାନା ପିନା ହେଇଗଲା। ମାନେ ଚାଲିଛେ ବୋଲନ୍ ତ ଖାନା ପିନା। ତ ଆଉ କାଣା କହିବି, ଏନ୍ତା ହିଁ ଚାଲସି ନା। ତାର୍ ପାଖକେ ଗଲ ନା ମାନେ ଟିକେ ବି ନି ବସେ, ଚଲେଇଥିସି ନା କିଛି ନା କିଛି କାମ୍। ତ ପୁରା ସ୍ପିଡ୍ କରସି ନା, ବହୁତ ଟାଇମ୍ ବି ନି ଲାଗେ। ଆଉ ତାର୍ ପରେ ଖାନା ପିନା ସରଲା ପରେ କହଲା କି ମୁଇଁ ଟିକେ ପିଠା ବନେଇ ଦେସିଁ ରହ ବୋଲିକିରି କହଲା। ମୋର୍ନୁ ଛୋଟ୍ ଅଛେ, ମାନେ ମୋର୍ନୁ ଛୋଟ୍ ଆଏ ସିଏ, ଛୋଟ୍ ଅଛେ ନୁହେଁ, ଛୋଟ୍ ଆଏ ସିଏ। ବାକି ବହୁତ ସାରା ଇ କରିଦେସି ନ, ମାନେ ଆମେ ପଲେଇମୁ ନା, ପଲେଇମୁ ନା ବୋଲିକିରି। ସନ୍ଧ୍ୟା ହେଇଥିଲା ନ, ତ ହେଥିଲାଗି ଆମେ ବାହାରୁଥିଲୁ, ତ ବହୁତ ସାରା ରିକ୍ୱେଷ୍ଟ କଲା ଆଉ କହଲା, ପ୍ଲିଜ୍ ରହିଯ, ସକାଲେ ତମେ ଯେନ୍ତା କହେବ ହେନ୍ତା ମୁଇଁ ତମକେ ଜହ ବୋଲିକିରି କହେବି, ମାନେ ତମେ ଯେତେବେଲେ ଉଠବ ମୁଇଁ ତମକେ ଜଲ୍ଦି ଝଟପଟ ଉଠିକରି ମୁଇଁ ଟିଫିନ୍ ପତର୍ ବନେଇଦେବି, ତମେ ଖାଇକରି ଯିବ ବୋଲି ବହୁତ ସାରା ରିକ୍ୱେଷ୍ଟ କଲା। ଛୁଆମାନେ ବି ରିକ୍ୱେଷ୍ଟ କଲେ, ଛୁଆମାନେ ବହୁତ ଖୁସି ହେଇଗଲେ କି ଆମେ ରହୁଛୁଁ ବୋଲିକିରି କହଲାକେ। ତ ଇନ ଅରସା ପିଠା ବନଉଛେ ଦେଖନ୍, ଇ ପୁରା ବନାସି ନା ସବୁ ପ୍ରକାର, ଇତାକେ ପୁରା ଏକ୍ସପର୍ଟ ଆଏ, ମୋର୍ନୁ ବି ବହୁତ ଆଗେ ଅଛେ ଇ। ଟିକେ ଫାଟିଗଲା ନି କି? ସନ୍ଧ୍ୟା ବେଲେ ଛୁଆମାନେ ଟିକେ ପାର୍କ ଗଲେ, ତିନିଟା ଛୁଆ, ମୋରଟା ଗୁଟେ ଆଉ ତାରଟା ଦୁଇଟା, ଏନ୍ତା ଏମାନେ ସବୁ ପାର୍କ ଯାଇକିନା ଆସିଲେ ଆଉ ସିଆଡ଼ୁ ପାନିପୁରି ନେଇକରି ଆସିଥିଲେ। ପାର୍ଟି ଚାଲିଛେ, ଛୁଆମାନଙ୍କର ପାର୍ଟି। ଆଉ ମତେ କହେଲେ ଖାଇବୁ କି ବୋଲିକରି, ମତେ ଟିକେ ଠିକ୍ ନି ଲାଗୁଥାଇ, କାଏଁ ଯେ ନା ମୋର୍ ପେଟ୍ ପୁରା ଟାଇଟ୍ ଥିଲା ନ, ଆଉ ପ୍ଲେସ୍ ନାଇନ, ଆଉ କେନ୍ତା ଖାବ? ତ ଏନ୍ତା ଏ, ନିଜର୍ ମା ଭଉଣୀ ଘରକେ ଗଲେ, ମାନେ ନିଜର୍ ଲୋକବାକ୍ ଘରକେ ଗଲେ ଗୁଟେ ଖୁସି ଗୁଟେ ଅଲଗା ଥିସି ନା। ଆଉ ପୁରା ବିଜି ହେଇଯାଏସୁଁ ନା, ମାନେ ଗୁଟେ ଦିନ। ଏଟା ତ ଫାର୍ଷ୍ଟ ଟାଇମ୍ ଆମେ ତାର୍ ଘରେ ନାଇଟ୍ରେ ରହେଲୁ। ଆଉ ଏନ୍ତା ବି ଆଗରୁ ବି ଯାଉଥିଲୁ, ବାକି ଜଲ୍ଦି ପଲେଇ ଆସୁଥିଲୁ, ଉପର ବେଲା ପଲେଇ ଆସୁଥିଲୁ। ସକାଲେ ଯାଇକରି ଉପର ବେଲା ପଲେଇ ଆସୁଥିଲୁ। ବେଶୀ ଟାଇମ୍ ନି ଲାଗେ, ଅଧା ଘଣ୍ଟା ରାସ୍ତା ଲାଗ୍ସି, ଅଧା ଘଣ୍ଟା ଦୂର୍ ଲାଗ୍ସି ତାର୍ ଘରକେ ଯିବା ଲାଗି ମୋର୍ ଶଶୁର ଘରୁ, ମାନେ ମୋର୍ ସସୁରାଲରୁ। ତ ଇନ ଚୁଡ଼ି ମାଳି ଯାଏଁ ତାଏଁ ସବୁ ଘିନି କରି ସେ ରଖିଥିଲା ନା, ତ ସବୁ ସେଟ୍ ସେଟ୍ ଥିଲା। ତ ଦେଖଉଛେ ସିଏ, କେନ୍ଟା ନେବୁ କି କାଣା ଏନ୍ତା। ମା ଘରେ ବି ହେନ୍ତା ଏ, ଆଉ ମୋର୍ ବହେନ୍ ଘରେ ବି ହେନ୍ତା ଏ। ତ ତାରପରେ ଦେଖନ୍ ଇନ। ବର୍ଥଡେ ରେ ବାବୁନୁ, ଏଟା ତୁ କି? ଗିନା ଏତେ ଡିଷ୍ଟାନ୍ସରେ କାଇଁ ରଖିଛ? ଗିନା ତ ଅଜା ସେଇଟା ଦେଇଛି। ମାନେ ରାତି 11 ବଜେ ଗୁଟେ ବରାତି ଆସ୍ଲା। ବରାତି ନେ ମୋର୍ ଝିଆରୀ, ମାନେ ରାତି 11 ବଜେ ହେଲା, ତ ଓନର୍ ଘର୍ ତାଙ୍କର୍ ଗେଟ୍ ବନ୍ଦ କରିଦେଇଥିଲେ ନ, ତ ତଳକେ ଆଉ ନାଇଁ ଯାଇ ପାରିନ। ତ ରୁମ୍ ଭିତରେ ଯାହା ଠମକା ଠମକି ଦେଇଛୁଁ ସବୁ ମିଶିକରି, ନାଇଁ କୁହନ। କାଏଁ ଯେ ନା ମୋର୍ ଝିଆରୀ ତା ପୁରା ଏକ୍ସପର୍ଟ ଆଏ, ସେ ନାଚ ଗୀତ ଆକ୍ଟିଂ ସବୁଥିରେ ଏକ୍ସପର୍ଟ ଆଏ ସିଏ। ବଢ଼ିଆ ଡ୍ୟାନ୍ସ କରସି। ତ ସେ ମ୍ୟୁଜିକ୍ ବାଜଲାକେ ତାର୍ ଆଖିରେ ନିନ୍ଦ ନାଇନ। ଆମେ ସବୁ ଅଛୁଁ, ତ ତାର୍ ଆଖିରେ ବିଲକୁଲ ବି ନିନ୍ଦ ନାଇନ। ତାର୍ ମା କହୁଛେ, "ଜଲ୍ଦି ଶୋଇପଡ଼, ସକାଲେ ସ୍କୁଲ ଯିବୁ" ବୋଲିକିରି କହବାଟା ବି ସେ ନାଇଁ ଶୁନବାର୍ ନ। ଆଉ ସେ ମ୍ୟୁଜିକ୍ ଯେନ୍ତା ବାଜିଗଲା, ମାନେ ବରାତିର ପ୍ରୋସେସନ୍ର ଯେନ୍ ମ୍ୟୁଜିକ୍ଟା ବାଜିଗଲା ନା, ତାର୍ କାନେ ଉଠିକରି ଠମକା ଠମକି ଦଉଛେ ଯେ ନାଇଁ କୁହନ। ତାର୍ ସଙ୍ଗେ ସବୁ ଟିକେ ଟିକେ ଠମକି ପକାଲୁ। ମାନେ ଇମାନେ ସବୁ ଶୋଇଥିଲେ ନା, ମାନେ ବାବୁ ଆରି ଇମାନେ ଶୋଇଥିଲେ ନା, ତ ଆମେ ଟିକେ କଣ୍ଟ୍ରୋଲ ନାଇଁ କରିପାରି, ହେନ୍ତା ଏ। ତାରପରେ ଦେଖନ୍, ସେନୁ ଆସ୍ଲୁ, ଇନ ଘରକେ ପହଞ୍ଚଲୁ, ମାନେ ପୁରୀ ତରକାରୀ ସକାଲେ ବନେଇଦେଲା, ରାତି ତ ଶୋଇଲୁ, ଆଉ ସକାଲେ ବନେଇଦେଲା। ସକାଲେ ବନେଇଦେଲାକେ ଖାଇ ଖୁଆ କରିକିରି ଇଟା ବାହାରି ପଡ଼ଲୁ। ତାରପରେ ଆଉ ଗୁଟେ ଗାଁକେ ଯାଉଛୁଁ। ଗୁଟେ ଦିନେ ସବୁ ଗାଁ ବୁଲି ଦିଅ, ଏନ୍ତା ହିଁ ବହୁତ ହି ଲାଗ୍ସି। ଇନ ଯେସୁଁ ଯେ ହେନ୍ତା ଖାଲି ବୁଲି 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 ଆମର୍ ଦିନ ପୁରା ବିତିଯିବା। ଆମର୍ ଘରେ ବି ଛନେକ୍ ବି ନାଇଁ ରହିପାରୁ ଆମେ। ଧର୍ମଗଡ଼ନୁ ଆସ୍ଲୁ, ଆସିକରି ତାରପରେ ଘଣ୍ଟେକ୍ ଭିତରେ ରେଡ଼ି ହେଇଗଲୁ। ମାନେ କପଡ଼ା ଟିକେ ହିଁ ଚେଞ୍ଜ କରବାର୍ ଥିଲା, ଆଉ କିଛି କିଛି ପାଣି କାଞ୍ଜି ଟିକେ ପିଇବାର୍ ଥିଲା, ହେନ୍ତା ସବୁ ଟିକେ ଥିଲା ବୋଲନ୍ ତ। ତାରପରେ କପଡ଼ା ବି ଆଗ ଦିନ ଧୋଇକରି ଯେନ୍ ଶୁଖେଇ ଦେଇଥିଲି ଛାତ ଉପରେ, ସବୁ କାଢ଼ି କରି ନେଇକରି ରଖଲି। ଆଉ ଇଟା ବାହାରି ପଡ଼ଲୁ ମୋର୍ ଶାଶ୍‌କେ ଛନେ ଦେଖିଯିବା ଲାଗି। ତାଙ୍କର୍ ଟିକେ ହେଲ୍ଥ ପ୍ରୋବ୍ଲେମ୍ ଥିସି ନା, ଆଉ ନେଇ ଆସ୍ଲା ବୋଲିକିରି କାଁ ଯେ କହେବେ, ପରେ କାଁ ଯେ କଥା ଶୁଣବାର୍ ଅଛେ, ତ ଇନ ଟିକେ ଦେଖିଯିମୁ। ତ ଇଟା ଯଉଛୁଁ, ଇମାନେ ସବୁ ଜଙ୍ଗଲ ଭିତରର୍ ଗାଁନେ ଅଛନ୍, ସବୁ ଜଙ୍ଗଲି ବନ୍ୟ ଜନ୍ତୁ ବୋଲିକିରି। ହେନ୍ତା କିଛି ନୁହେଁ ସେ, ମୁଇଁ ହେନ୍ତା କହି ଦଉଛେଁ। ବାକି ଜଙ୍ଗଲ ଭିତରର୍ ଗାଁଟା ଏ, ଖୁବ୍ ସୁନ୍ଦର ଗାଁ, ବହୁତ ହି ସୁନ୍ଦର ଆଏ ସେ ଗାଁଟା। ଆଉ ପାହାଡ଼ ତଲେ ଯେନ୍ ଗାଁଟା ଥିସି, ବହୁତ ସୁନ୍ଦର ଥିସି କି ନି? ତ ହେନ୍ତା ଏ। ତ ଦେଖନ୍ ସାଙ୍ଗମାନେ, ଇନ ନା ମାଙ୍କଡ଼ ମାନେ ବହୁତ ଥିସନ୍ ବୋଲିକିରି କହେସନ୍, ଭାଲୁ ବି ବାହାର ହଉଛେ ବୋଲସନ୍। ଆଉ ବନ୍ୟ ଜନ୍ତୁ ମାନେ ବନ୍ୟ ମାନେ ଜଙ୍ଗଲରେ ନି ଥିବା ତ କେନ ଥିବା? ତ ହେନ୍ତା ହିଁ କହେସନ୍ ସେ ଗାଁର ଲୋକମାନେ। ଆଉ ଟିକେ ଡର୍ ବି ଲାଗ୍ସି ଇନ। ତାରପରେ କାଣା କହେବ, ରାସ୍ତା ହିଁ ସେନ୍ତା ଅଛି, ତ ଯିବା ଲାଗି ବାଧ୍ୟ, ନେଇ ଗଲେ ନେଇ ଚଲେ। ଆଉ ନେଇ ଯିବ ବୋଲେ ନା ବହୁତ ସାରା କଥା ବାହାର ହେବା, ହେଥିର୍ ଲାଗି ଛନେ ଯେସୁଁ। ଆଉ ଯେହେତୁ ମୋର୍ ବହେନ୍ ଘରେ ଗୁଟେ ରାତି ଶୋଇଲୁଁ, ତ ଇନ ବି ଯାଇକରି ରହେବାକେ ପଡ଼ବା ଗୁଟେ ରାତି। କାଏଁ ଯେ ନା ନେଇ ହେଲେ ତ, ନାଇଁ କହନ, ଆଉ ସେ କଥା ନାଇଁ କହି ହୁଏ। ତ ଦେଖନ୍ ସାଙ୍ଗମାନେ, ଇଟା ଗାଁ ପାଖାପାଖି ହେଇଗଲୁନ, ପହଞ୍ଚି ଗଲୁନ। ଆଉ ମୁଇଁ ଭଏସ୍ ଓଭର୍ ଖାଲି କରିଦଉଛେଁ ନ, ବିଲକୁଲ ବି ଆପଣମାନଙ୍କର ସାଙ୍ଗରେ ଟିକେ ଇ ନାଇଁ ହେଇନା, ନାଇଁ କଥା ହେଇନା। ତ ଦେଖନ୍ ସାଙ୍ଗମାନେ, ଇଟା ଆମେ ପହଞ୍ଚି ଗଲୁ ସେ ଘରେ, ମାନେ ମୋର୍ ଶାଶ୍ ଘରେ। ଆଉ ଇନ ପହଞ୍ଚି କରି ଛୁଆମାନେ ଡିଷ୍ଟର୍ବ କରୁଥିଲେ, ହେଥିଲାଗି ଟିକେ ମୁଇଁ ଇନ ଭଏସ୍ ଓଭର୍ ହିଁ କରିଦଉଛେଁ। ଆଉ ଦେଖନ୍ ମୋର୍ ହାଲତ କେନ୍ତା ହେଲାନ ଗାଁ ବୁଲି ବୁଲି। କାଣା କହେବ, ଲୋକ୍ ବାକ୍ ମାନକେ ଦେଖିଦେଲେ ବି ପେଟ୍ ଭରି ଯାଇସି, ଖାନା ପିନା ଖାଇବାର୍ କିଛି ନାଇଁ ପଡ଼େନ, ହେନ୍ତା ଏ। ତ ଇନ ଯେହେତୁ ବହୁତ ବଢ଼ିଆ ସୁନ୍ଦର ପରିବେଶ ଅଛି, ତ ରିଲ୍ସ ବନାବାଟା କେନ୍ତା ଛାଡ଼ବି? ତ କିଛି କିଛି ରିଲ୍ସ ବନେଇଦେଲି, କିଛି କିଛି ମାନେ ସିନେରୀ ବହୁତ ସାରା, ମାନେ ବହୁତ ଜମି ବାଡ଼ି, ଖେତ୍ ଖଲା, ତାର୍ ପରେ ଏନ୍ତା ଏନ୍ତା ପରିବେଶ ତ ନେଇ ନା କି ନି ସିଟିନେ। ତ ଇନ ଟିକେ ଟିକେ ସୁଟିଂ କରିଦେଇଛୁଁ। ଆଉ ଖାନା ପିନା ଖାଇ ସାରଲୁଁ, ଆଉ ଇଟା ସୁଟିଂ କରିଦେଇଛୁଁ ସନ୍ଧ୍ୟା ବେଲେ ପରା। ତ ସନ୍ଧ୍ୟା ବେଲର୍ ଭିଉଟା ଟିକେ ଏନ୍ତା, ବହୁତ ସନ୍ଧ୍ୟା ନି ହେଇଥେ, ଅନ୍ଧାର୍ ନି ହେଇଥେ, ଏତା ଟିକେ ଥିଲା ତା ଉଗିଆ। ତ ଇନ ଟିକେ ସୁଟିଂ କରିଦେଇଛେଁ। ମତେ ଭଲ୍ ଲାଗ୍ସି ହେ ଗାଁଟା, ଟିକେ ସୁନସାନ୍ ଥିସି, ତାର୍ ପରେ ଟିକେ ଭଲ୍ ବି ଲାଗ୍ସି। ଆଉ ଆମର୍ ଗାଁଟା ବି ଭଲ୍ ଲାଗ୍ସି। ଇଥରେ ଗଲୁଁ ଯେ ଗାଁନେ ରହିଯିବା ଲାଗି ହିଁ ମନ୍ ଲାଗୁଥିଲା, ବାକି କାଁ କରବ, ପରିସ୍ଥିତିର ଦାସ୍ ଆଏ ମଣିଷ। ତ ଇନ ଦେଖନ୍, ଇମାନେ ମତେ ରନ୍ଧାବଟା ଧରେଇ ଦେଇଛନ୍, କାଁ କେନ୍ତା ଯେ ମାନେ ନେଇଥେଇ କିଏ ବି ଘରେ। ଆଉ ମୋର୍ ଦେଇରେନର ତାର୍ ହେଲ୍ଥ ଟିକେ ଇଏ ଅଛେ, ଆଉ ରୋଷେଇ ନି କରେ, ତ ମତେ ରୋଷେଇ କରବାର୍ ଲାଗି କହିଛନ୍, କିନ୍ତୁ ମୁଇଁ କିଛି ବି ନି ଜାନେ ରୋଷେଇ କରବାଟା। ଯେନ୍ତା ରୋଷେଇ କରସନ୍ ମୋର୍ ଦିଅର୍ ଯେ ମାଷ୍ଟର ସେଫ୍ ବି ଫେଲ୍ ମାରିଯିବା ହେନ୍ତା ଏ, ମାନେ ପୁରା ଚଟପଟା, ପୁରା ବହୁତ ବଢ଼ିଆ ସୁନ୍ଦର ସେ ରୋଷେଇ କରସନ୍। ଆଉ ମୁଇଁ ଯାହା ବି କଲେ ବି ଟିକେ ବାଖନି ଦେସନ୍ ସମସ୍ତେ, ତ ମତେ ଟିକେ ଖରାପ୍ ଲାଗ୍ସି, ଭଲ୍ ନାଇଁ ଲାଗେ। ମାନେ କହେସନ୍ ନା, ଏନ୍ତା ନାଇଁ କର, ହେନ୍ତା କର ବୋଲି, କିଏ ଗୋଟେ ବତାଲା ବୋଲେ ଟିକେ ଠିକ୍ ନାଇଁ ଲାଗେ କିନି, ତ ତମେ କର ବୋଲିକିରି କହିଦେବାର୍ କଥା ନା କିନି। ତ ହେନ୍ତା ଏ। ତ ଇନ ବିନି ଟିକେ ସୁଟିଂ କରିଦଉଥିଲା। ଦେଖନ୍ ମୋର୍ ପସରା କେନ୍ତା ମେଲେଇଛେ ଯେ ସବୁ କାମ୍ ସରଲେ ଯାଇକରି ଇଟା ମାନେ ପୁଛାପୁଛି କରିଦେମି ଆଉ ସବୁ ସାଇଡ୍ କରିକି ରଖ୍ମି, ହେନ୍ତା ଏ। ତାର୍ ପରେ ସେନ ଖାଇଲୁ, ଗୁଟେ ରାତି ରହିଲୁ, ଏନ୍ତା ଗାଁ ବୁଲି ବୁଲି ରାତି ଶୋଇଛୁଁ ଆମେ। ଦୁଇ ରାତି ଦୁଇଟା ଗାଁରେ ଶୋଇଲୁ। ତାର୍ ପରେ ଏଇଟା ସକାଲୁ ବାହାରି ପଡ଼ଲୁ। ସକାଲେ ନି ନା, ଏଇଟା 2 ବାଜିଲା ନା, ଫିର୍ ସେ ଉଠିକରି ଗଧା ପଧା କରି କରି ଖାନା ପିନା ବନେଇ କରି ଖାଇ କରି ଏଇଟା ବାହାରୁଛୁଁ। ତ ବାହାରବା ବାଟରେ ଗୁଟେ ବଜାର ବି ଅଛେ, ଖଲିଆଭଟା ପାଖରେ ଗୁଟେ ବଜାର ବସ୍ସି। ଆଉ ସେ ବଜାର ଗୁରୁବାର ବଜାର ଏ, ଗୁରୁବାର ଦିନେ ଆମେ ସେନୁ ରିଟର୍ନ କଲୁ ହେନ୍ତା। ତ ଦେଖନ୍, ଏଇଟା ଖଲିଆଭଟା ପାଖର୍ ବଜାର ଏ। ତ ରହିଲି ସାଙ୍ଗମାନେ, ବାଏ। ଭିଡ଼ିଓ ଭଲ୍ ଲାଗଲେ ଲାଇକ୍ ଗୁଟେ ନିଶ୍ଚୟ କରବେ, ମତେ ଖରାପ ନି ଭାବବେ।